ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡା, ଛୋଟ ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଏଇଟା ତ ଫ୍ରେଶ୍ ଫ୍ରେଶ୍ ଭିଡ଼ିଓ ମାନେ ଆପଣମାନେ ଦେଖିପାରବେ। ତ ଏଇଟା ସକାଲୁ ଆମର୍ ନିତ୍ୟକର୍ମ ସରଲା ପରେ ଏଇଟା ଆମର୍ ଯେନ୍ତା ଚାହା ପାଏନ୍ ପିଇ ସାରସୁ କଲୁନ। ଏଇଟା ହେଇଗଲାନ 7:30 ଉପରକେ ପାଖାପାଖି ହେଇଗଲାନ। ଏଇଟା ଟିଫିନ୍‌ର ଲାଗି ଏଇଟା କରି ବସଲୁନ ଆଲୁ ଚପ୍ କରବାର୍ ଲାଗି। ବୋଇଲେ ଆମେ ନିକେ ମଙ୍ଗନହାଣି ବସାଲା ଦିନୁ ନିକେ ଘରେ ଯେନ୍ତା ହଉ ଜାଣା ହଉ ଟିକେ ଛାନବାକେ ପଡ଼୍ସି। ବୋଇଲେ ଏଇଟା ସମସ୍ତେ ଅଛନ୍ ବୋଇଲେ ଟିଫିନ୍‌ର ଲାଗି ଏଇଟା ସବୁ ଛନା ପନା କରବାର୍ ଲାଗି କରୁଛୁଁ, ଯେନ୍ଟା କି ଆଲୁ ଚପ୍ ବନଉଛୁଁ ଟିଫିନ୍‌ର ଲାଗି। ତ ଆଜି ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆଜି ଦିନ ଭର ଆମେ କାଣା କାଣା କରୁଛୁଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛୁଁ। ତ ଚାଲୁନ୍ ଆଘୋ ଆଲୁ ଚପ୍ ବନାମା ଟିଫିନ୍‌ର ଲାଗି। ଯେନ୍ଟା ହଉ ତ ଟିଫିନ୍ କରବାକେ ପଡ଼୍ସି ଏକା ସକାଲୁ। ତ ଏଇଟା ଟିଫିନ୍ ବନାମା। ଭୁଲି ଯିବା ବୋଇଲେ ଫେର୍ ମାନେ ଅଛେ, ଚାବି ଦେବା। ତ ଆଜି ଇଟା ଆମର୍ ବେଦି ଆରମ୍ଭ ଅଛେ, ଯେନ୍ଟା କି ପହଲା ନିକେ ହେଟା ଇଟା ଦୁଇଟା ଦେଇ ଦେଇ କରି, ତାମାନେ ପୂଜାପୂଜି କରି କରି ମାଏଟ୍ ଟିକେ ଲିପି ଦେଇଥିମୁ। ବଏଲେ ମାଏଟ୍‌ଟା ନାନୀ ନି ଆନି କରି ଆଗ ଫୁଲ୍ ଦେଇ ଦଉଥିଲେ, ବଏଲେ ଆଗ ମାଏଟ୍ ଦେମା, ତାପରେ ଫୁଲ୍ ଫୁଲା ଦେମା ବଏଲି ବେଲକେ ଫେର୍ କାଢ଼ିଦେଲୁ। ଆଉ ଯେ ହେଟା ଯେ ପୂଜା ଯେନ୍ତା କରି କରିଦେଲେ ବି ହେସି, ତାପରେ ମାଏଟ୍ ଟିକେ ଦେଇଦବ। ବଏଲେ ଯେନ୍ ଦିନ ଆରମ୍ଭ ହେବା, ବେଦି ଆରମ୍ଭ ଥିସି, ସେଦିନ ଏନ୍ତା ମାଏଟ୍ ଟିକେ ଦେଇକରି, ଇଟାରେ ଦେଇ ଦେଇକରି ପଛେକା ବେଦି ବନାଲେ ବି ହେସି। ତ ଆମେ ବି ହେନ୍ତା କରି କରି ଇଟା କରିଦଉଛୁଁ, ପହେଲା କରି ବେଦି ଆରମ୍ଭ କରିଦଉଛୁଁ ଆଜିକା। ଲିପି ଦେମା ପୁରା। ମତେ ନି ଆସେ। କେନ୍ ଗାଁ ଗଲୁ? ଇବା, ଇବା। ଏଗୋ ନାନୀ ଧରୁଛି। ନାଇଁ, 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 ଧର, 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 ନାଇଁ, ହେତାକେ ଲାଡ଼ ନାଇଁ। ନାଇଁ ରେ ବୁଆ, ଡର୍ ଲାଗ୍ସି, କାଁ କରସ? ଆମର୍ ମୁନି, ମୁନି, ମୁନି ଝିଅ କେନ୍ତା ଗାଡ଼ି ଚଲଉଛେ, କକ ବସିଛେ, ମୁନି ଭୋବୋ। ମୁନି ଭୋବୋ। ମୁନି କକ ଭୋବୋ, ଭୋବୋ। ଗାଁ ଯିବୁ କେଁ ତୁଇ? ତୁଇ ବସବୁ କେଁ? ଦେଖୁଛୁ କେନ୍ତା ସାଙ୍ଗେ ବସିଛେ ଯେ। ଇଆଡ଼େ ଦେଖ ତ ରେ ମୁନି। ଟିକେ ଦେ, ମିନିଟେ। ଗାଡ଼ି ବସବୁ? ହଁ, ବସ। ବସ, ହଁ, ଗାଡ଼ି। ହେ ତାକେ ବାନ୍ଧିଦେମା। ହେ କେନ୍ତା ଚୁପ୍ ପଡ଼ିକି ବଇଛେ ଦେଖ ନ, ଗାଡ଼ିରେ ବଇଛେ ଯେ, ସେଟା ଗୁଟେ ବି ପୁରା କେଡ଼େ ସୁଖରେ ପୁରା। ହେଁ? ଇଏ ବା, ହେ ମହେଶର ସାଙ୍ଗେ। ଆମର୍ ମୁନି ବି ଚଲେଇ ଜାନଲା ନ ଯେ। ଦେଖ, ଦେଖ, ବଇଛେ, ହେ ବଇଛେ ମୁନି, ହେ ବଇଛେ। ମୁନି ଝିଅ କକ, କାଣା ରେ? ଗାଡ଼ିରେ ବସିଛେ? ହେଁ? ଗାଡ଼ିରେ ବସିଛେ। ଇଟା ରନ୍ଧା ବଢ଼ା ସରିଲାନ ଇହାଦେ। ଆଉ ଇଟା ଆଜି ରାନ୍ଧି ଦେଇଛେଁ ଇଟା କାବୁଲି ଚନା ତରକାରୀ। ଆଉ ଆମର୍ ପଣସ ଭଜା କରିଛେଁ, ଆଉ କଙ୍କରୋ ଭଜା, ଯେନ୍ ବଡ଼ ବଡ଼ କଙ୍କରୋ ଆଉଛେ ସେଟା। ଆଉ ଇଟା ପଣସ କଷା କରିଛେଁ, ଯେନ୍ଟା କି ମୋର୍ ପସନ୍ଦରଟା। ଭଜା ଖାଇବେ ଅଧା ଲୋକ୍, ଆଉ କଷା ଖାଏମୁ, ମୁଇଁ ଖାଏମି, ନାନୀ ଖାଏବେ, ସମସ୍ତେ ଖାଏବେ ଟିକେ ଟିକେ। ଆର୍ ଭଜା କମ୍ ଲୋକ୍ ଖାଏବେ, ଯେନ୍ ମାନେ କଷା ନି ଖାନ୍, ତରକାରୀ ନି ଖାନ୍ ତାର୍ ମାନେ। ହେଟା ହେଥିର୍ଲାଗି କଷା କରିଛେଁ, ହେଟା ବି ଭଜା ହେଇଛେ ନ, ଇଟା ଖାଲି ତାୱାରେ ଭାଜିଛେଁ, ସେଟା କଢ଼େଇରେ ଭାଜିଛେଁ। ଆଉ ଯେ ଖଡ଼ା ଶାଗ୍ ଇଟା ବସେଇଛେଁ, ଖଡ଼ା ଶାଗ୍ ହେଇଗଲେ ଦାଏଲ୍ ଟିକେ ଆଜି ଲାଷ୍ଟରେ ରାନ୍ଧିଦେମି, ଯେହେତୁ ପଖାଲ୍ ତ ଖାଉଛନ୍ ଅଧା ଲୋକ୍, ହେଥିର୍ ଲାଗି ଦାଏଲ୍ ନି ରାନ୍ଧୁଁ ବୋଲିଥିଲୁ ନ। ତାପରେ ଉପରୁ ଇହାଦେ ସୁଟିଂ କରୁଥିଲି, ମୋର୍ ଫୋନ୍ଟା ପଡ଼ିଗଲା, କେନ୍ତା କରି କିଛି ନି ହେଲା ଯେ, ଦୁଇ ଥର ତିନ୍ ଥର ପଡ଼ଲାନ, ତାର୍ ବି କମଲାନ କାଏଁ ସେ ହେଥିର୍ ଲାଗି ପୁରା। ଆର୍ ଫୋନ୍ ମାନେ ନି କେଁ, ପୁରା ବର୍ଷେ 2 ବରଷ ହେଇଗଲେ ଆର୍ ଫୋନ୍ ମାନକର୍ ତାମାନେ ଭ୍ୟାଲୁ କମି ଯାଉଛେ ପୁରା କ୍ୟାମେରାର। ଆର୍ ଟିକେ ଖାରୁଆ ଦିଶୁଛେ, ଆର୍ କେନ୍ତା ଦିଶୁଛେ, ଏନ୍ତା କରି ହେଲେ କେତେ ଫୋନ୍ ଘିନବେ, ଯେତେ ଯତନରେ ବ୍ୟବହାର କର କି ଯେନ୍ତା ବି କଲେ ବି। ଏଇଟା ଆମର୍ ଶାଗ୍ ବି ହେଇ ଆଇଲାନ। ଏଟା ଦାଏଲ୍ ଟିକେ ପଛେଟା ବସେଇଦେମି। ଆଉ ଭାତ୍ ଥରେ ବସେଇଥିଲି, ହେଟା ଆଉ ଥରେ ଭାତ୍ ବି ବସିଛେ। ଥରେ ହେଲାନ ପଖାଲରେ, ଯେନ୍ ମାନେ ପଖାଲ ଖାଇବେ, ଏଟା ଶୁଖା ଭାତ୍ କଲେ, ହେଥିଲାଗି ଫିର୍ ଦାଏଲ୍ ଟିକେ ରାନ୍ଧ୍ମି, ନହେଲେ ଆଜି ଦାଏଲ୍ ନାଇଁ ରାନ୍ଧି ବୋଲୁଥିଲି। ନାଇଁ, ଆର୍ ଗୁଟେ ଜିନିଷଟେ ମୁଇଁ ଦେଖଉଛେ। ଇଟା ହଉଛେ ଆମର୍ ବାରିର୍ ଲେତି। ଆମର୍ ଇନ ଗୁଟେ ଯେନ୍ ଦୁଇଟା ତିନିଟା ଗଛ୍ ନି ଅଛେ କେଁ, ଗୁଟେ ବଡ଼୍ ଗଛ୍ ଅଛେ, ସେଥିର୍ ଲେତି ଆଜି ପୁରା ପାଞ୍ଚଟା ପଡ଼ିଥିଲା। ତ ଇଟା ବେଟି ଆନିଥିଲି, ଯୁଡ଼େ ଖାଇଦେଲେନ, ଆରୁ ଇଟା ତିନିଟା ଅଛେ ପୁରା। ନିଜର୍ ଗଛଟା ନିକେ ବଢ଼ିଆ ଲାଗ୍ସି, ଏଇଟା ବହୁତ ବାସ୍ନା ବି ବହୁତ ବଢ଼ିଆ ହଉଛେ, ଆଉ ଉପରେ କେନ୍ତା ସୁନ୍ଦର ଦିଶୁଛେ ପୁରା ଗଛେ ଇଟା ପୁରା ପଲ୍ଲାଟା। ପଡ଼ଲା ବେଲକେ ଭିଡ଼ିଓ ନି ବୋଇଲେ ଫୋନ୍ ନି ଧରତେ, ନି ହେଲେ ଭିଡ଼ିଓ କରିଥିତି। ପୁରା ସକାଲୁ ପଡ଼ିଥିଲା, ଆର୍ ହେଥିର୍ ଲାଗି ଫେର୍ ଫୋନ୍ ଆନି ଯିବା କଧରା ଲାଗଲା ସେଥିର୍। ଆର୍ ଗଛେ, ଘରର୍ ଗଛେ ପଡ଼ିଥିବା ଲେତି ନିକେ ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ଇଟା କେତେ ଲେତି ଅଛେ ଯେ। ଆମର୍ ଘରେ ବେଶୀ କରି ଆମ୍ ନି କେଁ, ନାନୀ ଏକା ଖାଏସନ୍। ତ ଇଟା ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଫେର୍ ଅଲଗା ନୂଆ ନୂଆ ଭିଡ଼ିଓରେ ଆପଣମାନେ ଦେଖିପାରବେ ବହୁତ କିଛି ଜିନିଷ୍ ମାନେ। ତ ଭିଡ଼ିଓ ଇନ ରଖ୍ଲେ, ଅଲଗା ଭିଡ଼ିଓରେ ଦେଖା ହେମା।